Hi guys, good morning all of you. ଜୟ ମା ସମଲେଇ, ଜୟ କୋଶଲ। ବଡ଼ମାନଙ୍କୁ ମୋର୍ ଜୁହାର, ସାନମାନଙ୍କୁ ମୋର୍ ବହୁତ ସାରା ଭଲ ପାଇବାର। ଆଉ ଦେଖୁନ୍, ଏଇଟା ସକାଲର କେତେ ବଜିଛେ? 6 ବାଜିଗଲାନ। ମୁଇଁ ଉଠଲିନ 5 ବଜୁ। ଆଉ ଏଇଟା ଯିମା ବଜାର। ଆଉ ଦେଖୁନ୍, ଆଜି ରାତିନେ କେତେ ସାରା ପାଏନ୍ ବର୍ଷିଛେ ଆମର୍ ଇନେ। ଆଉ ପାଏନ୍ ତ ନି ବର୍ଷୁଥିଲା, ଲେକିନ୍ ଇଟା ବହୁତ ଦିନ ବାଦ ବର୍ଷୁଛେ। ମୁଇଁ ଆପଣମାନଙ୍କର ସାଙ୍ଗେ ଜାତେଲ ଜାତେଲ କଥା ଲାଗମି, କାଏଁ କି ଲେଟ୍ ହେଇଯିବା। ଆଉ ଆଜି ଯିମା ଶୁକର ବଜାର, ବର୍ଷେ ବାଦ। ଗଲା ବର୍ଷ ମୁଇଁ ଆପଣମାନଙ୍କୁ ଦେଖେଇଥିଲି। ତ ଚାଲୁନ୍, ବଜାରରୁ କାଁ କାଁଟା ଆନମା, ଆଉ ଯେ ମୁଇଁ ଦେଖଉଛେ ଆପଣମାନଙ୍କୁ, ବାଟେ କଥା ଲାଗୁଛେ ନା। ଦେଖୁନ୍ ଗାଇସ୍ ମାନେ, ପୁରା ରୋଡ କେତେ ପୁରା ଛିନା ଅଛେ। ଆଉ ହେଟା ବସ୍ ମାନେ ଯେନ୍ ଯାଉଛେ ନା, ହେଟା ନାଇଟ୍ କୋର୍ସ ବସ୍ ମାନେ, ଯେନ୍ଟା କି ଭୁବନେଶ୍ୱରରୁ ଯାଏସି। ଆଉ ସକାଲୁ ସକାଲୁ ଦେଖି ପାରୁଥିବେ ରୋଡର ହାଲତ ପୁରା ସୁନସାନ। ଆଉ ଘାଏ ଗଲେ ଘିର୍ ଘାର୍ ପଁ ପାଁ କରବା, ଏତକର୍ ପୁରା ଭିଡ଼ ଜମ୍ବା। ତ ପୁରା ସବୁ ଦୁକାନ ବଜାର ଶାନ୍ତ ଅଛେ। ଏଇଟା ରୋଡର ଭ୍ୟୁ ଟିକେ ଟିକେ ମୁଇଁ ଆପଣମାନଙ୍କୁ ଦେଖେଇ ଦଉଛେ। ହେଟା ଥିଲା ରୋଡର ଭ୍ୟୁ। ଆଉ ଇଟା କିନି ଆମେ ବାଇପାସ୍ ଆଡ଼େ ଯାଉଛୁଁ। ଆଉ ସିଆଡ଼ୁ କିନ୍ଦ୍ରି କରି ଗଲେ ଷ୍ଟେସନରୁ କିନି ଶୁକର ବଜାର ଲେଟ୍ ହେସି ଆଉ ବେଶୀ ଦୁରିଆ। ଆଉ ଏଇଟା କିନି ରେଲୱେ ଷ୍ଟେସନ୍ ଏ ଝାରସୁଗୁଡ଼ାର। ତ ଇ ବାଟେ କରି ଯିବେ କିନି ବେଲେ ଶୁକର ବଜାରଟା ପୁରା ପାଖେ ପଡ଼ସି। ଆଉ ଦେଖିପାରୁଥିବେ, ଇଟା କିନି ମୁଇଁ ବର୍ଷେ ପରେ କିନି ମୁଇଁ ଶୁକର ବଜାରର ଭିଡ଼ିଓ ବନାବାର୍କେ ଯାଉଛେଁ। ଆଉ ବାକି ବର୍ଷେ ତକ୍ ହେଇ ଗୁଟେ ଭିଡ଼ିଓ କେ ନି ଦେବାର୍ ଲାଗି ବୋଲିକିନି ନି ଦଉଥେଁ। ବଜାରକେ ହେଇ ଥର ଥର କାଣା ଦେଖାମୁ ବୋଲି ଆଉ ନି ଯାଉଥେଁ ବି। କାଏଁ କହ ତ, ଇ ଲକଡାଉନ୍ ହେଇଥିଲା କିନି, ବେଲେ ଆମେ ବଜାର ବୁଜିରି ନି ଯାଉଥେଁ, ଝଣ୍ଡା ଛକ୍ନୁ ହିଁ ବଜାର ଆନି ଯାଉଥିଲୁ। ଲେକିନ୍ ବହୁତ ସାରା ସାମାନ ଘରର୍ ଆନବାର୍ ଅଛେ ନା, ତ ବଜାରରୁ ଆନଲେ କିନି ବହୁତ ଶସ୍ତା ପଡ଼ସି। ତ ଆମେ ଗଲୁ ଆଉ ଦେଖୁନ୍, ଇଟା କିନି ଚାଲି ଚାଲି ଧରିକିରି ପଲେଇ ଆଉଛୁଁ। ଏଥିର୍ଲାଗି ଚାଲୁଛୁଁ, ଏଇଟା ସକାଲର୍ ନା 6 ବଜିଛେ, 6 ବେଲେ ଲେଟ୍ ହେଇଗଲା ନା, ଆମେ 5:30 ବଜେ ଆଏସୁଁ। ଆଉ ଆଜି ବହୁତ ବର୍ଷା ହେଇଥିଲା ନା, ବେଲେ ହେଥିର୍ଲାଗି ବଜାରରେ କିନି ଗୁଟେ ଗୁଟେ ନ ଜଣେ ଜଣେ ଥିଲେ, ବଜାର ଲେଖେଁ ନି ଲାଗୁଥିଲା। ହେଥିର୍ଲାଗି ମୁଇଁ ବଜାର ରଖିଛି ସୁଟିଂ ଉଟିଂ ନି କରି। ଆଉ ଚାଲସୁଁ, ଏଥିର୍ଲାଗି କିନି ମର୍ଣ୍ଣିଂ ୱାକ୍ ବି ହେଇଯାଏସି। ଆଉ ସକାଲୁ ସକାଲୁ ତ ଏଇଥର ଟାଇମ୍ ବି ନି ମିଲବାର୍ କିନି, ବେଲେ ଆଉ ଚାଲି ଚୁଲା ନି ପାରବାର୍ ନ। ଆଉ ବେଲେ ଚାଲି ଚୁଲା କରି ଆଗ ଆମେ ବଜାର ଯାଉଥିଲୁ ହପ୍ତାକୁ 2 ଦିନ, ବେଲେ ମସ୍ତ ଚାଲି ଚୁଲା ବି ହେଇଯାଉଥିଲା। ଆଉ ସକାଲୁ ଆପଣମାନେ ଦେଖିଥିବେ ବି, ମୁଇଁ ୟୋଗା ଫିୟୋଗା କରୁଥିଲି। ଏଇଥର ତ ବହୁତ ପତଲି ଗଲିନ, ଜାନୁଆରୀ ମାସ ହେଲାନ, ତ 6-7 ମାସ ହେଇଗଲାନ, ବେଲେ ଆଉ କାଣା ପତଲାବେ। ତାପରେ ହେଟା କିନି ମୁଇଁ ବଜାରନୁ ଆଇଲା ବେଲେ କିନି ଭିଡ଼ିଓ ବନେଇ ଦଉଥିଲି। ଆମର୍ ପଛେ ଜଣେ ଜଣେ ଆସୁଥିଲେ ଯେ ନା, ଖାଲି ଦେଖୁଥନ୍, ବେଲେ ମୁଇଁ କାଁ ଭାବବି କାଏଁ ରେ ବୁଆ ବୋଲୁଥିଲି, ଆଉ କମ୍ ନୁ ଭିଡ଼ିଓ ବନାଲି। ଆଉ ତାପରେ ଦେଖୁନ୍, ଇଟା ନାନୀର ଦୁଃଖ ଦେଖୁନ୍, ସେ ପଛଆଡ଼େ ଖୋଲା ଥି କେନ୍ତା ଦୁକୁଛନ୍ ଯେ ଦୁଇ ବୁଡ଼ା ବୁଡ଼ି ନ ଦୁକୁଥିଲେ। ତାପରେ ହେଟା ମୁଇଁ ବଜାରନୁ ପଲେଇ ଆସ୍ଲୁ। ଆଉ ଅନ୍ଧାର ହେଇଛେ ନା ରୁମ୍ଟା, ବେଲେ ହେଟା ବଲ୍ବ ବୁଲା ଜାଲି ଦେଲି, ଖିଡ଼କି ଫିଡ଼କି ସବୁ ଖୁଲି ଖୁଲା ଦେଲିନ। ଆଉ ଏଟା ତୁନ୍ ଶାଗ୍ ସବୁ ବହରଉଛେ, ଯେନ୍ଟା କଞ୍ଚା ତୁନ୍ ଶାଗ୍ ଅଛେ ନା, ଏଟା ପଲ୍ଲୀରେ ବହରେଇ ଦେଲେ କାଣା ହେସି କି ସଢ଼େନି, ପାଚେନି, କିଛି ନି। ଆଉ ଅନିତା ଏଛେନ୍ ହେଟା ଚାଉଲ୍ ଲଗାଲା ତାପନେ, ଆଉ ପାଏନ୍ କେନ୍ ନେଇ ଯାଉଛେ। ଆଜି ମୁଇଁ ରାନ୍ଧମି, ତାପନେ ପାଏନ୍ କେନ୍ କରବା, ଆଉ ଖାଲି ଚାଉଲ୍କେ ଲଗେଇ ଦେଇଛେ। ଏଇଟା ତାପରେ ତୁନ୍ ଶାଗ୍ କାଟ୍ମୁ ବୋଇଲେ ସବୁ ଥୁଆ ଥୁଇ କରିଦଉଛେ। ଆଉ ଇଥର ମୁଇଁ ଘର୍ ଯାଇଥିଲି କିନି, ବେଲେ ଘରରେ ବହୁତ ଦିନ ରହିଗଲି, ବେଲେ ଇଟା ଦେଖୁନ୍, ଚୁଡ଼ା ଫୁଡ଼ା ସବୁ ଆନିକରି କିନି ମୁଇଁ ରଖିଦିଛେ, ବାଦାମ ମଞ୍ଜି ସବୁ। ହେଁ, ଜାର୍ ଥି ଆଉ କିନି ମୁଇଁ ଦେଖବାର୍ ନି, ଆଉ କିଛି ନି ନ ରେ, କିଛି ନି ନ ଘରେ କହୁଛେ, ଦେଖଲା ବେଲେ ସବୁ ଅଛେ। ଆଉ ଷ୍ଟକ୍ ଅଛେ, ମୁଇଁ ଦେଖବାର୍ ନି, ଦେଖଲେ ସିନା ଜାନବ ଘରେ କାଣା ଅଛି କି କାଣା ନି ନଟା। ତାପରେ ଏଇଟା କିନି ଅଧା ଟମାଟର ବହରାମି, କାଇଁ କହୁନ୍ ତ ମୂଷା ଖାଇ ଦଉଛନ୍ ନା। ଆଉ ଆଲୁ ପିଆଜ ତ ଟୋଟାଲି ବହରେନି, ସବୁ ଭିତରେ ଅଛେ। ଲେସୁନ୍, ଜିରା ସବୁ ପୁରା ବହୁତ ବହୁତ ସାମାନ ଆନି ଯାଇଛୁଁ। ହେନ୍ତା ସାମାନ କିନି ବଜାରରୁ ଆନଲେ ନା ଶସ୍ତା ପଡ଼ସି, ବେଲେ ହେଥିର୍ ଲାଗି ଆମେ ବଜାରରୁ ଆନିଛୁଁ। ଆଉ କଞ୍ଚା ତୁନ୍ ଶାଗ୍ ବେଶୀ ନି ଆନି, କାଏଁ କି ଝଣ୍ଡା ଛକ୍ନୁ ଡେଲି ଆନଲେ ସେଟା ଖାଇ ହେବା, ଆଉ ବେଶୀ ବଜାରରୁ ବୋହି ଆନବେ ଆଉ ବାସି କରି କରି ଖାଇଲେ ଭଲ୍ ନାଇଁ ଲାଗେ ଆମକୁ। ଆଉ ଏଟା ମୁଇଁ ଆଲୁ କର୍ଲା କାଟୁଛେଁ, ଭଜା ହେବା ଆଉ ମୂଲା ଶାଗ୍ ହେବା। ଆଉ ଏଇଟା ଟାଇମ୍ ହେଇଯାଇଥିଲାନ କେତେ ଗା, 7:30, ହଁ, 7:30 ହେଇଯାଇଥିଲାନ। ତାପରେ ରନ୍ଧାବଢ଼ା କର୍ମା ଆଉ ଗଧାବୁଡ଼ା ସବୁ କଲା ବେଲକେ ନା ଟାଇମ୍ ହେଇଯିବା, ହେଥିର୍ ଲାଗି ମୁଇଁ ଆଜି ଜୁସ୍ ନି ବନେଇ। ଦେଖିପାରୁଥିବେ, ଲାଉ ଆଜି ପୁରା ବହୁତ ବଡ଼ ବଡ଼ଟା ଯୁଡ଼େ ଆନିଛୁଁ ଜୁସ୍, ଆଉ ଆଗରଟା ବି ଖଣ୍ଡେ ଅଛେ। ତ ଆମେ ସବୁବେଲେ ଜୁସ୍ ପିଇସୁଁ ନା, ଏକଲା ପିଇଲେ ମୋର୍ ଗୁଟେ ଦୁଇଟା ଥି ହେଇଯାଏସି, ବାକି ଦୁଇ ଜଣ ପିଇଲେ ନା ରଚି ଜହଲ ଆଏସି। ବେଲେ ଏଟା ମୁଇଁ କାଟି କୁଟା ଦେଲି, ଆଉ ଏଇଟା ଦେଖୁନ୍, ମୂଲା ଶାଗ୍ କାଟ୍ମି। ତାପରେ ଘର୍ ଅନିତା କିନି ବଣ୍ଢା ଚତରା କରବା, ପୁଛା ମାରି ମୁରା ଦେବା, ଆଉ ତାପରେ କିନି ମୁଇଁ ରାନ୍ଧବି। ଗାଧି ବୁଡ଼ି ସାରିବି। ଆଜି ଏତେ ନା ପୁରା କାଣା କହେବେ, ପୁରା ତଲେ କିନି ତାକର୍ ବହୁତ ବଡ଼୍ ଟାଙ୍କି ଦେଖିଛନ୍ ନା, ଆମର୍ ଛତ୍ ଉପରେ ଯେନ୍ ଅଛେ, ଏଟା ତଲ୍ ମାନକରେ ଆଉ ପାଏନ୍ ଭରିଛେ ଟାଙ୍କି, ଆଉ ନା ସେମାନେ ନା ଗାଧବାର୍ ନି ଆମକୁ ପରେଶାନ କରୁଥନ୍। ଆଜି ପୁରା ଆମେ ପରେଶାନ ହେଇଗଲୁ। ମୁଇଁ ତ ରାନ୍ଧୁଥାଏଁ କୁଦି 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 ଆଉ ଯାଇ ଯାଇକିନି ପାଏନ୍ ଭରୁଥାଏଁ, ହେନ୍ତା କରୁଥନ୍। ପାଏନ୍ ଟିକେ ଛିନିମୁ କହିଲେ ନା ତଲର୍ ଲୁକେ ଖୁଲି ପକଉଥନ୍, ହେନ୍ତି ପରେଶାନ ହେଇଯାଇଛୁଁ ଆଜି ପୁରା। ଆଉ ବଜାର୍ ଯେନ୍ ଦିନ ଗଲେ ନା ଏନ୍ତା ଲେଟ୍ ହେସି, କାଏଁଯେ କି ଚାଲି ଚାଲି ଯିବେ, ଚାଲି ଚାଲି ଆଇବେ, ଅଟୋରେ ଭଲ୍ ନି ଲାଗେ। ଆଉ ସକାଲୁ ସକାଲୁ ନା ବଡିକେ ଟିକେ ଚଲାଲେ ନା ଭଲ୍ ଲାଗ୍ସି। ତ ହେଟା ଅନିତା ଗଲାନ, ଆଉ ମୁଇଁ ଟିକେ କିନି କୁକର୍ ଥି ସିଝେଇ ଦେମି। କୁକର୍ ଥି ସିଝାଲେ ନା ଜଲ୍ଦି ହେଇଯିବା। ଆଉ ଦୁଇଟା ନ ହିଁ ସବଜି ବନାମୁ, କାଏଁଯେ କି ଲେଟ୍ ହେଲାନ ନା, 7:30 ହେଇଗଲାନ। ଏତ୍କି ବେଲକେ ତ ମୁଇଁ ରନ୍ଧା ବଢ଼ା ସାରି ଦେଇଥିସି ନ। ଆଉ ମୁଇଁ ଇଟା ସବଜିର ତୁନ୍ ଇ ଭିଡିଓଟା ଏଇଥିଲାଗି ନି ବନାବାର୍ କହୁନ୍ ତ, କିଚେନ୍‌ରେ ରାନ୍ଧୁଛେଁ, ଆଉ କିଚେନ୍‌ରେ ରାନ୍ଧଲେ କିନି ମୁଇଁ ଭିଡିଓ ନି ବନେ। ଆଉ ଏଇଟା ଦେଖୁନ୍, ଟମାଟର୍‌କେ ବି କିନି ମୁଇଁ ସିଝେଇ ଦେମି ଶାଗ୍ ସାଙ୍ଗେ। ଆଉ ତାପରେ ଏଇଟା ବାଇଗନ୍, ମୂଲା ସବୁକେ କାଟି କୁଟା ଦେଇଛେଁ, ଧୁଇଦେମି। ଗୁଟେ ସିଟି ମାରିଦେଲେ ନା ଜଲ୍ଦି ହେଇଯିବା, ଆଉ କୁକର୍ ଥି ବସାଲେ ନା ଜଲ୍ଦି ହେଇଯାଏସି ନା, ତ ଜଲ୍ଦି ହେଇଯିବା। ହେଟା ଅନିତା ବାଦାମ ମଞ୍ଜି ବାଟି ଯାଇଥିଲା ମୂଲା ସାଙ୍ଗେ, ତ ବାଦାମ ମଞ୍ଜି ନି ଲଗାଲେ ଟେଷ୍ଟ ନି ଲାଗେ। ତ ସେ ହେଟା ବାଟି ବୁଟା କରି ଆନି ହେଲା। କାଲ୍‌କା ନା ମୁଇଁ ପୁରା ହାତେ କଟିଗଲି, ଆଉ ଫେର୍ ପୁଡ଼ି ବି ଯାଇଛେଁ, ଆପଣମାନଙ୍କୁ ମୁଇଁ ଦେଖେଇନି। ଆଉ କଟିଗଲି, ପୁଡ଼ିଗଲି, ଆଉ ସେ ଚେପେଇ ବି ହେଇଗଲି ଯେ ବ୍ଲଡ଼୍ ଇଏ ହେଇଯାଇଛେ। ବେଲେ ନା ଜଲ୍ଲା ଜିନିଷ୍ ଗୁରା କିଛି କିଛି ବି କିନି ହାତେ କରି ନି ହେବା। ତାପରେ ହେଟା ମୁଇଁ ରାନ୍ଧି ବାଢ଼ି ଦେଲି, ସେଟା ମୁଇଁ ଆପଣମାନଙ୍କୁ ଦେଖେଇନି। ଦେଖୁନ୍, ଆଉ ଆଜି ଛୋଟିଆଟେ ହିଁ ଭିଡିଓ ଆଏବା, ସକାଲର୍ ରୁଟିନ୍ ଭିଡିଓଟା ତ କେତେ ଥିସି। ଆଉ ଏଇଟା ଆମେ କାଣା କରିଛୁଁ, ଗରମ ଗରମ ଭାତ୍, ମୂଲା ଶାଗ୍ ଆଉ ଆଲୁ କଲରା ଭଜାର ବହୁତ ଟେଷ୍ଟି ଲାଗଲା ଖାଇଲା ପରେ। ଆସୁନ୍, ଆମର୍ ସାଙ୍ଗେ ଆପଣମାନେ ବି ଖାଏବେ। ତ କାଁ କହେସନ୍ ଯେ, ଆଉ ଝୋଲ୍ ଝୁଲା ତୁନ୍ କିଛି କିଛି ହିଁ ନି ରାନ୍ଧି, କାଏଁଯେ କି ଆଉ ଟାଇମ୍ ହିଁ ନି ମିଲଲା। ତାପରେ ମୁଇଁ 12 ବଜେ ଆସ୍ମି, ମାନେ ଲଞ୍ଚ ଟାଇମ୍‌ରେ ଆସ୍ଲେ ନା ଫିର୍ କିଛି ଗୁଟେ ସବଜି ବନାମି, ଆଉ ତାପରେ ଖାଏମୁ। ଏନ୍ତେ ବି ତ ବହୁତ ସବଜି ଅଛେ। ମୁଇଁ ଭାବୁଛେଁ ଟମାଟର୍ ଖଟ୍ଟା କର୍ମୁ, କେଁ ମସ୍ତ ଲାଗ୍ବା। ଆଉ ଆପଣମାନେ ବି ଆମର୍ ସାଙ୍ଗେ ଖାଇ ପକଉନ୍ ଭାତ୍ ଗୁଡ଼ା ଦୋ। ଆଜି ମୁଇଁ ଭାତ୍ ହିଁ ନାସ୍ତା କରିଦଉଛେଁ, ନେଲେ ତ ଇଆଡ଼ୁ ସିଆଡ଼ୁ କିଛି ଫ୍ରୁଟ୍ ବ୍ରୁଟ୍ସ ଖାଏସି, ବାକି ଆଜି ଇଚ୍ଛା ନି ଲାଗଲା, ହେଥିଲାଗି ମୁଇଁ ଭାତ୍ ଖାଏଲି। ଆଉ ଦେଖୁନ୍, ମୋର୍ ବ୍ଲଗ୍ ଭିଡିଓ କେନ୍ତା ଲାଗୁଛେ ଆପଣମାନଙ୍କୁ। ଯଦି ବି ମୋର୍ ବ୍ଲଗ୍ ଭିଡିଓ ଭଲ୍ ଲାଗୁଥିବା ନା, ତ ସେୟାର କରବାର୍ ଭୁଲବେନି। ଆଉ ଯେନ୍‌ମାନେ ଚ୍ୟାନେଲ୍‌ରେ ନୂଆ ଆସୁଛନ୍, ସବସ୍କ୍ରାଇବ୍ ବିନା କରି କରି ଦେଖୁଛନ୍, ତ ପ୍ଲିଜ୍, ଆମେ ବହୁତ ମେହନତ କରି କରି ଭିଡିଓଟା ବନାସୁଁ, ତ ଆପଣମାନେ ସବସ୍କ୍ରାଇବ୍ କରିଦେବେ, ପାଖେ ଥିବା ବେଲ୍ ଆଇକନ୍‌କେ ପ୍ରେସ୍ କରିଦେବେ, ଯେନ୍ଥିର୍ ଲାଗି ମୋର୍ ସବୁ ନ୍ୟୁ ଅପଡେଟ୍ ଭିଡିଓ ଆସ୍ବା ଆଉ ନୋଟିଫିକେସନ୍ ଆପଣମାନଙ୍କର ପାସ୍‌କେ ଯିବା ଆଉ ଆପଣମାନେ କିନି ଦେଖିପାରବେ। ଆଉ ଅନିତା ଦେଖୁନ୍, ଏଇଟା କିନି ମୋବାଇଲ୍ ଦେଖି ଦେଖି ହିଁ ଖାଉଛେ। ତାପରେ ମୋବାଇଲ୍ ଦେଖି ଦେଖି ହିଁ ଖାଏସି। ମୁଇଁ ତ ମୋର୍ ମୋବାଇଲ୍ ଦେଖିନି ଭିଡିଓ ସୁଟିଂ କରୁଛେ, ତ ମୁଇଁ ଆଉ କାଣା ଦେଖିମି? ଆଉ ଖାଇଲା ବେଲେ ଏଇଟା କିନି ବଡ଼ମାନଙ୍କର ହଉଁ କି ଛୁଆମାନଙ୍କର ହଉଁ, ବଡ଼ା ରକମ୍ ଚାଲିଥିସି। ଆଉ ଆଜି ଆମର୍ ନିନି କିନି ଗାନାଟା ସୁଟ୍ କରିକି ସେ ହ୍ୱାଟ୍ସଆପ୍‌ରେ ପଠେଇ ଦେଇଥିଲା। ଆଉ କେନ୍ତା ଲାଗଲା କିନି ଆପଣମାନେ କମେଣ୍ଟ କରବେ, ଆଉ ଆମର୍ ନିନି ଲାଗି ବି ଗୁଟେ ଲାଇକ୍ କରିଦେବେ। ଏଛେନ୍ ତ ବଡ଼ମାନେ ହିଁ ବଚପନ କା ପ୍ୟାର କରୁଛନ୍, ତ ଛୁଆମାନେ କାଣା ନି କରବେ? ଆଇନେ ଟି ବି ଗାଉଥିଲା, ଯେନ୍ଟା କି ସେ ଦେବୀ ନାନୀର ଝି, ବାକି ସେଟାକେ କିନି ମୁଇଁ ମ୍ୟୁଟ୍ କରିଦେଇଛେଁ, ତାର୍ ଭଏସ୍‌ଟା କହନ୍ ତ। ଆଉ ଦେଖୁନ୍, ମୁଇଁ ପୁରା ବହୁତ ସଫା କରିକିରି ଖାଇଦେଲି। ତ ଏଛେନ୍ ଚାଲୁନ୍ ଯିମା ଡ୍ୟୁଟି। ଭିଡିଓକେ ମୁଇଁ ଇନେ ଏଣ୍ଡ କରୁଛେଁ, ଫିର୍ ଗୁଟେ ଦେଖା ହେବା କିନି ନ୍ୟୁ ଭିଡିଓ ସାଙ୍ଗେ। ତ ରହିଲି ସାଙ୍ଗମାନେ, ବାଏ।